Hello, hi friends, welcome back to my YouTube channel. ତ ଏଇଟା ଦେଖ, ଦ୍ୱିପହର ଟାଇମ୍ ଥିଲା ଆଉ ମୁଇଁ ରନ୍ଧାବଢ଼ା ବି ସବୁ ସାରିଥିଲିନ, ବନେଇଥିଲି ତରକାରୀ କାଁ କାଣା। ତାର୍ ପରେ ଏଇଟା ଆସିଗଲା ମାଛ, ତ ଫିର୍ ଏଇଟା ମାଛ ବନା ହଉଛେ। ମାଛ ବନି ସାରିଲେ ତାର୍ ପରେ ଖାନା ଖାଏମା। ଏଇଟା ଛୋଟ୍ ଛୋଟ୍ ମାଛ୍ ଏ, ଆମର୍ ଦେଶୀ ମାଛ୍। ତ ଏତାକେ ସବୁ ନୁନ୍, ମିର୍ଚା, ହଲ୍ଦି ପାଉଡର୍ ସବୁ ସାନି କରି, ମିର୍ଚା ଟିକେ ଦେଇକରି ଭଜା ହଉଛେ, ଟମାଟର୍ ଦେଇକରି। ଏନ୍ତା ଚୁଟଚୁଟା କଲେ ବହୁତ ବଢ଼ିଆ ଲାଗ୍ସି ଭାତ୍ ସାଙ୍ଗେ। ତ ଏନେ ଦେଖ, ମୁଇଁ ତରକାରୀ ରାନ୍ଧିଥିଲି, ଆଉ ଫେର୍ ଏଇଟା ମାଛ ଆସ୍ଲା ତ ମାଛ ରାନ୍ଧ୍ଲି, ଆଉ ସିଆଡ଼େ ବରି ଭାଜିଥିଲି। ତ ଆଜିର୍ ଲାଗି ଏତ୍କି ହିଁ କରିଥିଲି। ତାର୍ ପରେ ଖେଇ ଖୁଆ କରି ଆମେ ଏଇଟା ବାହାରି ଯାଏସୁଁ ସନ୍ଧ୍ୟାରେ ଟିକେ ବୁର୍ଲା ମାର୍କେଟରେ କିଛି କାମ୍ ଥିସି। ତ କିଛି ଦିନ ହେଲାନ ଆମର୍ CPU ଖରାପ୍ ଅଛେ ଯେହେତୁ, ସେଟାକେ ବି ରିପେୟାର କର୍ମୁ ବୋଲେ ଏଟା ନେଇକରି ଯାଉଥିସୁଁ। CPU ଟା କାଣା ହେଇଛେ ଯେ କିଜାନେ, ଖାଲି ଅନ୍ ହଉଛେ, ଅନ୍ ହେଇ ସାରିଲା କି ପୁରା ଫେର୍ ବନ୍ଦ ହେଇଯାଉଛେ। 1 ମିନିଟ୍ ବି ଅନ୍ ହେଇକରି ନାଇଁ ରହେବାର୍। 2-3 ସେକେଣ୍ଡ ବାଗିର୍ ଅନ୍ ହଉଛେ CPU ଟା, ଆଉ ତାର୍ ପରେ ଫେର୍ ଅଫ୍ ହେଇଯାଉଛେ। ତ ସେଥିର୍ ଲାଗି ଆମେ ଏଇଟା ନଉଛୁଁ ଟିକେ ରିପେୟାର କରବାର୍ ଲାଗି। କାଣା ହେଇଛେ କାଣା ନାଇଁ, ଗଲେ ପହଞ୍ଚିଲା ପରେ ଜଣାଯିବା। ଆଉ କେନ୍ତା ହେଇଛେ ଯେ ସେନୁ ନାଇଁ ଦେଖବାର୍ ତକ୍ ଜଣା ନାଇଁ ପଡ଼େ। ତ ବାହାରି ଗଲୁ ଏଇଟା ଆମେ ଫାଇନାଲି ଘରୁ। ଆଉ ବାଟେ ମୁଇଁ ଦେଖଉଛେଁ, ଏନୁ ରଥ ଯେହେତୁ ଆସିଗଲାନ, ଏନୁ ସବୁ ଲଗାଲୁଗି ଷ୍ଟାର୍ଟ ହେଇଗଲାନ, ରଥ ରେଡି କରୁଛନ୍। ଏଟା ବୁର୍ଲା ପ୍ଲାନେଟୋରିୟମ୍ ଛକ୍। ଆଉ ଏନିର୍ ଜଗନ୍ନାଥ ମନ୍ଦିର୍ ବି ବହୁତ ବଡ଼ଟା ଅଛେ, ଯେନ୍ଟା କି ପାହାଡ଼ ଉପରେ ଅଛେ। ତ ସେନିର୍ ରଥ ଇନୁ ହେସି, ଏଇଟା ରଥ ଲଗାବାରଟା ଆରମ୍ଭ ହେଇଗଲାନ। ରଥକେ ତ ବହୁତ ଭିଡ଼୍ ହେସନ୍ ଏଇ ଜାଗାରେ, କିଏ କିଏ ଦେଖି ଆସ ବୋଲେ କହେବ। ଆଉ ବୁର୍ଲାର ଏଇ ଜାଗାଟା ପୁରା ଭାଇରାଲ୍ ଏ। ଇନ୍କେ ଆସିକରି ସଭେ ଭିଡିଓ ଫିଡିଓ ବନାସନ୍। ଦେଖ, ମୋର୍ ପଛଆଡ଼େ ଦିଶୁଛେ, ହେଟା ହଉଛେ ଚାନ୍ଦ୍ରି ଡୁଙ୍ଗରି, ଯେନ୍ଟା ବୁର୍ଲା ସାଇଡ୍ ଅଛେ, ନେହେରୁ ମିନାର ଯେନ୍ଟା ଅଛେ ହେଟା। ଏଟା ଦେଖ, ଆମେ ପହଞ୍ଚି ଗଲୁ ଦୁକାନ୍କେ ଆଉ ରିପେୟାରିଂ ସେଣ୍ଟରକେ। ସେ ରିପେୟାରିଂ ସେଣ୍ଟରଟା ଅଛେ ଆମର୍ ଏ ବୁର୍ଲା ପେଟ୍ରୋଲ ପମ୍ପର ପାଖେ। ମାର୍କେଟ ଓ ଇଆଡ଼େ ପେଟ୍ରୋଲ ପମ୍ପ ଯେନ୍ ଅଛେ, ହେ ଛକ୍‌ର ଅଛେ କମ୍ପ୍ଲେକ୍ସ ଗୁଟେନୁ, ସେନ୍କେ ଆମେ ପହଞ୍ଚି ଗଲୁ। ଆଉ ଏଟା ତାହାକୁ ପ୍ରୋବ୍ଲେମଟା ଆମର୍ କହୁଛୁଁ, ତ କାଣା ହେଇଛେ ଚେକ୍ କର୍ମା ବୋଲଛନ୍। ଏଟା ସବୁ ଖୋଲି ପକେଇଛନ୍ ଆଉ କହୁଛନ୍ କି ବେଶୀ ଦିନ୍ ଏଟାକେ ବନ୍ଦ କରି ନେଇଥିବ, ନା ଚଲେଇଥିବ, ୟୁଜ୍ ନା କରିଥିବ, ସେଥିର୍ଲାଗି ଏଟା ଏନ୍ତା ହେଇଯାଇଛେ ବୋଲି ଏଟା କହୁଛନ୍। ଇ ରିପେୟାରିଂ ସେଣ୍ଟରଟା ଅଛେ ଉପରେ, କମ୍ପ୍ଲେକ୍ସର ଉପରେ। ତ ଉପରୁ ମୁଇଁ ବୁର୍ଲା ଟାଉନ୍ ଟିକେ ଦେଖେଇ ନଉଛେଁ। ପେଟ୍ରୋଲ ପମ୍ପରୁ ସିଧା ଗଲେ ଏଟା ମାର୍କେଟକେ ଯିବା, ଆଉ ପେଟ୍ରୋଲ ପମ୍ପରୁ ପଛକେ ଗଲେ ଏଟା ମେଡିକାଲକେ ଯିବା, ବୁର୍ଲା ମେଡିକାଲ। ଆଉ ଏଇ ପେଟ୍ରୋଲ ପମ୍ପନୁ ଆଗକେ ଆସିଲେ ପ୍ଲାନେଟୋରିୟମ୍ ଛକ୍ ଆସ୍ବା। ତ ଏଇ ମଝାମଝି ଅଛେ ଆମର୍ ଏଇ ରିପେୟାରିଂ ସେଣ୍ଟରଟା। ତ ଏନିକେ ପଲେଇ ଆଇଛୁ ଆମେ ଏଟା। ଆଉ ରିପେୟାର କରବାର୍ ଲାଗି ଲାଗ୍ବା କିଛି ଟାଇମ୍, ଅଧା ଘଣ୍ଟା। ଅଧା ଘଣ୍ଟା ଲାଗ୍ବା କହିଲେ କି ଯାଏସି ହାଡ଼ୁ ଟିକେ ବୁଲି ଆସ୍ମି କହିଲି, ଆଉ ପଲେଇ ଆସିଛେଁ ଏଟା ପଛଆଡ଼କେ ଟିକେ, ଆଉ ବୁର୍ଲା ଟାଉନଟା ଦେଖେଇ ଦଉଛେଁ। ତ ଅଧା ଘଣ୍ଟା ୱେଟ୍ କଲା ପରେ ଆମର୍ଟା ରିପେୟାର ହେଇଯିବା। ତ ସେ ସେନୁ ଅଛନ୍, ବସିଛନ୍, ଆଉ ମୁଇଁ ଇଆଡ଼େ ଏଟା ଟିକେ ବୁଲୁଛେଁ। ଅଧା ଘଣ୍ଟା ପରେ ଆମର୍ ହେଇଯିବା ରିପେୟାର, ବେଶୀ ଟାଇମ୍ ନାଇଁ ଲାଗେ। ତ ଚାଲ, ହେଲାନ କେଁ ଦେଖମା ଆଉ ନେଇକରି ଯିମା। ସେନୁ ରିପେୟାର ହେଇଗଲା, ରିପେୟାରିଂ ସରିଗଲା ପରେ ଆମେ ଏଟା ପଲେଇ ଆଇଛୁ ମାର୍କେଟ ଭିତରକେ। ମାର୍କେଟ ଭିତରେ ଅଛେ ଗୁଟେ ଦୁର୍ଗା ମନ୍ଦିର, ବଡ଼ଟା ଗୁଟେ, ବଢ଼ିଆ ଲାଗ୍ସି ଏନ୍କେ ଆସ୍ଲେ ସନ୍ଧ୍ୟା ଟାଇମ୍ରେ। ଦେଖ, ଦୁର୍ଗା ମନ୍ଦିର ମୁଇଁ ଦେଖେଇ ନଉଛେଁ। ଆଉ ଏଇ ଦୁର୍ଗା ମନ୍ଦିର ପାଖେ ଗୁଟେ ଅଛେ ଫେନ୍ସି ଷ୍ଟୋର୍। ଏନୁ କିଛି ଆମର୍ ଘିନବାର୍ ଅଛେ, ତ ଏନ୍କେ ଆମେ ଆସିଯାଇଛୁଁ। ଏନୁ କିଛି ଘିନି ଘୁନା କରି ପଲେଇ ଯିମା ଘରକେ। ତାରପରେ ଭୋକ୍ ଲାଗିଥିଲା ନ ବୋଲେ ଟିକେ ଖାଇନେଲୁ ଆଉ ଫେର୍ ପଲେଇ ଆସ୍ଲୁ ସିନ୍ଧି ଷ୍ଟୋର୍କେ। ଏନୁ କିଛି ଘରର୍ ସାମାନ୍ ନେବାର୍ ଥିଲା, ତ ଏନୁ ଧରି ନେଇଛୁଁ ଆମେ ଘରର୍ ସାମାନ୍ ସବୁ। ଲାଷ୍ଟକେ ଆମେ ଫଲ୍ ମୂଲ୍ ଟିକେ ଘିନ୍ଲୁ ଆଉ ବାହାରି ଗଲୁ ଏଇଟା ଘରକେ ଯିବାର୍ ଲାଗି। ଆଉ ଘରକେ ପହଞ୍ଚି ଗଲୁ, ଆଉ ଘରକେ ପହଞ୍ଚି କରି CPU ଟାକେ ପହଲା ଦେଖି ଦେଖମା ବୋଲସୁଁ, ଆଉ CPU ଲଗାବାର୍ ଥି ଲାଗି ପଡ଼ିଥିସୁଁ ଏଇଟା। ଆଉ CPU ଟା ଭଲ୍ସେ ହେଇଯାଇଛେ ରିପେୟାରିଂ, ତ ଚେକ୍ କଲେ ଜଣାଯିବା ଅନ୍ ହଉଛେ କି ନାଇଁ ଯେ। ତ ଚାଲ, CPU କେ ଲଗେଇ କରି ଦେଖମା। ଆଉ ଯାହାନିକେ ରିପେୟାରିଂ କରି ନେଇଥିଲୁ, ସେ କହିଛନ୍ କି କିଛି କାମ୍ ନାଇଁ ଥିଲେ ବି, ଯେହେତୁ ବର୍ଷା ସିଜନ୍ ଆସ୍ଲାନ, ଦିନକ ଥରେ ହେଲେ ଓପନ୍ କରବ, ବନ୍ଦ କରି କରି ନାଇଁ ରଖବ। କିଛି କାମ୍ ଥାଉ କି ନାଇଁ ଥାଉ, ଖାଲି ଅନ୍ କରବ, ଅଧା ଘଣ୍ଟା ଘଣ୍ଟେ ଚଲେଇକରି ଫେର୍ ବନ୍ଦ କଲେ ବି ଚଲବା ବୋଲି ସେ କହିଛନ୍। ଆଉ ପୁରା ବନ୍ଦ କରି କରି ଯଦି ଲଙ୍ଗ୍ ଟାଇମ୍ ରଖିନେବ, ଫେର୍ ଇ ପ୍ରୋବ୍ଲେମ୍ ହେବା, ତ ସେଥିର୍ଲାଗି ବନ୍ଦ କରି କରି ନାଇଁ ରଖବ ବୋଲି କହିଛନ୍। ତ ଦେଖ, ଆମର୍ CPU ଟା ମସ୍ତ ହେଇଗଲା ରେଡି, ଚଲିଗଲା ଆଗର୍ ଭଲିଆ, ଆଉ ଆମର୍ କମ୍ପ୍ୟୁଟରଟା ବି ଓପନ୍ ହେଇଗଲା। ଦେଖ, ଫାଇନାଲି କାମ୍ କରିଗଲା CPU ଟା। ତ ବହୁତ ଖୁସ୍ ଲାଗଲା, କାଣା ହେଇଗଲା ବୋଲି ଚିନ୍ତା ଲାଗିଥିଲା ନ। ଆଉ ଏଇଟା ନାଇଁ ଚଲୁଥାଇ ଯେ ଭଲ୍ ବି ନାଇଁ ଲାଗୁଥାଇ, ବୋରିଂ ଲାଗୁଥିଲା ଏକଲା, ତ ସେଥିର୍ଲାଗି ଏଇଟା ରିପେୟାରିଂ କରି ପକାଲୁ। ଆଉ ଭିଡିଓଟା ଏତ୍କି ଥିଲା। ମୋର୍ ଭିଡିଓ ମାନେ ଯଦି ଭଲ୍ ଲାଗ୍ସି, ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ଏତ୍କି ଥି ରହୁଛେଁ ମୁଇଁ। ସମକୁ thank you.